ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ରଞ୍ଚୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ମୁଇଁ ଅଛେ ଫିଟ୍ ଆଣ୍ଡ ଫାଇନ୍। ବହୁତ ଲୋକଙ୍କର ଫୋନ୍ ମେସେଜ ଆସିଯାଉଛେ କି ଭିଡ଼ିଓଟା କାଁ କରି ନାଇଁ ଯିବାର ବୋଲିକିରି, ତ ସେ ବିଷୟରେ ଆଜିକା ଭିଡ଼ିଓଟା ଧରିକିରି ଆସିଛେ ମୁଇଁ। ତ ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଯୁଡ଼ି ରହିବେ ବେଲେ ଯାଇକିରି ଜାଣିପାରବେ ଯେ ମୁଇଁ କାଁ କରି ଭିଡ଼ିଓଟା ନାଇଁ ଦଉଥାଇ। ଯେନ୍ଟା କି ବ୍ରତ ଘର ଥିଲା ମୋର ଲାଷ୍ଟ ଭିଡ଼ିଓ, ମାନେ ଗତ ଶନିବାର ଦିନ ମୁଇଁ ଭିଡ଼ିଓ ଅପଲୋଡ କରିଥିଲି, ତ ଆଜି ତକ୍ ଭିଡ଼ିଓ ଅପଲୋଡ ନୁହେଁ କରେ। ଫାଇନାଲି ଆଜି ଡିସିଜନଟେ ନେଲି କି ନାଇଁ, ଯାଉଁ ଭିଡ଼ିଓଟା ଅପଲୋଡ କର୍ମା, କାଁ କରି ବୋଇଲେ ଏତେ ଲୋକଙ୍କର ମନର ଦ୍ୱନ୍ଦ୍ୱ, ସନ୍ଦେହ ସବୁ ଦୂର କର୍ମା ବୋଲିକିରି। ଆଉ ଭିଡ଼ିଓଟା ଯଦି ସଡନ୍ ଏନ୍ତା ବନ୍ଦ ହେଇଯିବା ବେଲେ ଲୋକଙ୍କର ମନରେ ବହୁତ ସାରା କ୍ୱେଶ୍ଚନ୍ ଆଏସି। ତ ଫ୍ରେଣ୍ଡସ୍ ମାନେ, ସକାଲର ଟାଇମ୍ ହେଇଛେ ଏହାନି 6 ବାଜିକିରି 40 ମିନିଟ୍। ଆପଣମାନଙ୍କୁ ମହାମନ୍ତ୍ର ଶୁଭା ଯାଉଥିବା, ହରେ କୃଷ୍ଣ ହରେ ରାମ, ସାୟଦ କମ୍ କମ୍ ଶୁଭା ଯାଉଥିବା, କାଁ କରି ବୋଇଲେ ମୁଇଁ ଛାତା ଉପରେ ଭିଡ଼ିଓଟା ବନାଲା ବେଲେ ବିଲକୁଲ ବି ମୋର୍ ଭଏସଟା ଆଉ ଶୁଭା ନା ଗଲା, ହେଥିଲାଗି ମତେ ମାନେ ବାରିପଟକେ ଆସବାରକେ ପଡ଼ଲା। ବ୍ଲଗ୍ ଇହାଚିନି ପୁରା ବନ୍ଦ କରିଦେଇଛେ ମୁଇଁ। ତ କାଏଁ ଥିଲେ ବନ୍ଦ ହେଇଛେ ସେଟା ବି ଶୁଣମା ଫ୍ରେଣ୍ଡସ୍ ମାନେ। ଭିଡ଼ିଓଟା ଇଥିଲାଗି ବନ୍ଦ ଅଛେ କି କିଛି ଲୋକଙ୍କର କଥା ଶୁନିକିରି ଟିକେ ମନଟା ମୋର୍ ବାଧିଗଲା ବୋଲୁନ୍ ତ, ଯେନ୍ଟା କି କହିଦଉଛେ ମୁଇଁ, ଗୁଟେ ଏକ୍ଜାମ୍ପଲ୍ ଦଉଛେ। ଦେଖୁନ୍, ଆମେ ଲେଡ଼ିଜ୍ ମାନେ ଯେନ୍ସି ବି ଛୁଟିଆ କାମଟେ କରସୁଁ, ଚାହେ ସେଟା ରୋଡ ତରାରି କିଏ ଠେଲାଟେ ଦେଲା, କିଏ ପସରା ବିକଲା, କିଏ କେନ୍ ଲୁଗା ଦୁକାନରେ କାମ କଲା, କିଏ ଗୁଟେ ଛୁଟିଆ ଏନ୍ତା ବ୍ଲଗର୍ ହେଲା, କି ଯାହାଣା ବି ଛୁଟିଆ କାମଟେ ଘରୁ ଗୋଡ଼ କାଢ଼ିକରି ଆମେ କରସୁଁ ନା, ବହୁତ ବହୁତ ମାନେ ଲାଞ୍ଛନା, ବହୁତ କଥା ଶୁନବାର୍କେ ପଡ଼ସି। ତ କିଛି ଲୋକ ଏନ୍ତା ସମାଜରେ ଥିସନ୍, ଯେନ୍ ମାନେ କି ନିଜେ ତ କିଛି କରି ନା ପାରନ୍, କିନ୍ତୁ ଯଦି ଅନ୍ୟ କିଏ କରୁଥିବା ନା, ତାହାକେ ଦେଖିକରି ସହି ବି ନା ପାରନ୍ ଆର୍ ବହୁତ କଥା ଶୁନାସନ୍। ନିଜେ କରବାର୍ କ୍ୱାଲିଟିଟା ତାଙ୍କର ଭିତରେ ନାଇଁ ଥାଏ ସାୟଦ, ଆଉ ଅଲଗା ଲୋକର କ୍ୱାଲିଟି ଦେଖିକରି ମାନେ ସେ କରିପାରୁଛେ, ସେଇଟା ସେମାନଙ୍କର ଇଗୋ ହେସି ନା ଅହଂ ହେସି, ମୁଇଁ ତ ସେଟା ବୁଝି ନା ପାରେ। ସେଟା ମୋର୍ ମତରେ ଅହଙ୍କାର ଏ। ଯଦି ନିଜେ କରି ନା ପାରବ, ଜଣେ କରୁଛେ, ତାହାକେ ଆଗାଡ଼େ ହଉ କି ପଛାଡ଼େ ହଉ, ବହୁତ ସାରା ନିନ୍ଦା ବଦନାମ ମିଲସି। ଦେଖିଥିବେ, ଜାଣିଥିବେ, ଶୁଣିଥିବେ ବି ଆପଣମାନେ ଏଇଟା, ଯେନ୍ଟା କି ଡେଲି ଡେଲି ଆମେ ଝେଲୁଛୁ ବି। ତ କିନ୍ତୁ କିଛି ଲୋକ ଯଦି ସାମ୍ନା ପଟୁ କିଛି କହିଦେସନ୍ ନା, ନିଜର ବାବଦରେ କି ନିଜର ଯେନ୍ କାମ ବାବଦରେ, ସେଟା ମନକେ ଟିକେ ଧକ୍କା ଦେସି ବୋଲୁନ୍ ତ, ଯେନ୍ତା କି ମତେ ହେଇଥିଲା। ହେଥିଲାଗି ମୁଇଁ 5 ଦିନ ହେଲାନ ମନକେ ପୁରା ମାରି ଦେଇଛେ। ଆର୍ ମାନେ ବିଲକୁଲ ବି ମୋବାଇଲଟା ଧରବାର୍ ନି, ଭିଡ଼ିଓ କିଛି ବି, ଗୁଟେ ଲାଇନ୍ କାଣା, ଗୁଟେ ମିନିଟ୍, ଗୁଟେ ସେକେଣ୍ଡ କିଛି ବି ମୁଇଁ ସୁଟିଂ ନା କରବା ଫ୍ରେଣ୍ଡସ୍ ମାନେ। ଆଜି ଆପଣମାନଙ୍କର ମତାମତକେ ମୁଇଁ ୱେଟ୍ କରିଛେ, ଆପଣମାନଙ୍କର କମେଣ୍ଟକେ ମୁଇଁ ୱେଟ୍ କରମି। ଯଦି ଆପଣମାନେ ଇଣ୍ଟରେଷ୍ଟେଡ୍ ହେବେ ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍ ଦେଖବାର୍ ଲାଗି, ତ ଆଜି ନିଶ୍ଚୟ ଗୁଟେ କମେଣ୍ଟ ଦେବେ, ତାର୍ ମାନେ ୟେସ୍ ଅର୍ ନୋରେ ହେଲେ କମେଣ୍ଟ ଦେବେ ଫ୍ରେଣ୍ଡସ୍ ମାନେ, କିନ୍ତୁ କମେଣ୍ଟଟେ ନିଶ୍ଚୟ ଦେବେ, ନାହେଲେ ଭାବି ଦଉନ୍ କାଲିଠାନୁ ମୋର୍ ଚ୍ୟାନେଲ୍ ବନ୍ଦ ହେବା ବୋଲିକିରି। ଆଉ ଏଇଟା ଦୃଢ଼ ନିଷ୍ପତ୍ତି ମୁଇଁ ନେଇଛେ। ଯଦି ଆପଣମାନଙ୍କର କମେଣ୍ଟ ଆସବା କି ନାଇଁ, ଆମକୁ ଭିଡ଼ିଓଟା ଭଲ୍ ଲାଗୁଛେ ଆଉ ଭିଡ଼ିଓ କର, ବ୍ଲଗ୍ ଭିଡ଼ିଓ ଦିଅ ବୋଲିକିରି, ତେବେ ଯାଇକିରି ମୁଇଁ ବ୍ଲଗ୍ ଭିଡ଼ିଓ ଦେମି। ଇଟା ହଉଛି ବ୍ଲଗ୍ ଚ୍ୟାନେଲ୍। କିଛି ଲୋକ ବୁଝବାର୍ ଥିଲେ ଏଇ ଭିଡ଼ିଓଟା ନା ଦେବା, ସେଟା ତ ବୁଝାମି ଫ୍ରେଣ୍ଡସ୍ ମାନେ, କିନ୍ତୁ ପହଲା ଆମେ ବୁଝବାର୍ ଅଛି ଯେ ବ୍ଲଗ୍ ଚ୍ୟାନେଲ୍ କାଣା, ବ୍ଲଗ୍ ଭିଡ଼ିଓ କାଣା, ସେଇ ଜିନିଷ ବହୁତ ଲୋକ ବୁଝି ନା ପାରବାର୍ ଆଉ ବହୁତ ସାରା କଥା ଶୁନଉଛନ୍। ଯେନ୍ଟା କି ହେଲା ଦେଖୁନ୍, ଡେଲି ବ୍ଲଗ୍ ଭିଡ଼ିଓ ମାନେ କାଣା ଏ, ଯେନ୍ ମାନେ ବ୍ଲଗର୍ ସେମାନେ ଜାଣିଥିବେ, ଡେଲି ଲାଇଫଷ୍ଟାଇଲ୍, ଯେନ୍ଟା ଆମେ ସକାଲୁ ସନ୍ଧ୍ୟା ତକ୍ କିମ୍ବା ସନ୍ଧ୍ୟାରୁ ଆର ଦିନ ସକାଲ ତକ୍ ଯାହା ଯାହା ଆମ ଘରେ ଘଟଣା ହଉଛେ, ଦୁର୍ଘଟଣା ହଉଛେ, ହସ ଖୁସି ହଉଛେ, ଯାହା ଯାହା ଆମେ ଖାଉଛୁ ପିଉଛୁ, ଯେନ୍ଟା ଆମର୍ ଚାଲି ଚଲଣି, ଯେନ୍ଟା ନିତିଦିନିଆ କାମ, ସେଇଟା ହଉଛେ ଡେଲି ବ୍ଲଗ୍। ସେଇଟାକେ ଆମେ ଆପଣମାନଙ୍କର ସାଙ୍ଗେ ପ୍ରେଜେଣ୍ଟ କରସୁଁ, ଆପଣମାନଙ୍କର ସାଙ୍ଗେ ସେୟାର କରସୁଁ। ଆପଣମାନେ ସେଟା ଦେଖିକରି କିଛି ଲୋକ ଖୁସି ହଉଛନ୍ ଆର୍ କିଛି ଲୋକ ବୋଲଛନ୍ କି ନି ଭିଡ଼ିଓଟା ବୋର୍ ଲାଗୁଛେ, ଭିଡ଼ିଓଟା ବୋର୍ ଲାଗୁଛେ, ଭିଡ଼ିଓରେ କିଛି ନୂଆ ଦିଅ। ଆଉ କିଛି ଲୋକଙ୍କର ମତାମତ ହେଇଯାଉଛେ ଯେ କିଛି କମେଡି ଏଡ୍ କର, ଆଉ କିଛି ଲୋକର ମତାମତ ହେଇଯାଉଛେ କି ଘର ଦୁଆର ବନ ଯେ ସେଇଟା ଦେଖମୁ, ଆଉ କିଛି ଲୋକଙ୍କର ମତାମତ ହେଇଯାଉଛେ ବାହାରକେ ବୁଲି ଯାଅ, ବାହାରର ଜିନିଷ ଦେଖ, ଆଉ କିଛି ଲୋକର ମତାମତ ହଉଛି ଦୁକାନ ଦୁକାନ ଯାଅ, ସେ ଜିନିଷ ମାନେ ସେ କେନ୍ ଦୁକାନ ଭଲ୍ ଅଛି ସେଟା ଦେଖ। ଯେନ୍ଟା କି ଏତେ ବଡ଼ ବଡ଼ ଡିମାଣ୍ଡ ମାନେ ଆଉଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କି ମୋର୍ ମାଇଣ୍ଡଟା ପୁରା ଫ୍ୟୁଜ୍ ହେଇଗଲା। ଯେନ୍ ମାନେ ବି କିଛି କିଛି କହିଛ, ଯଦି ଆଜିର ଭିଡ଼ିଓ ଦେଖୁଛ, କେହି ବି ମନ ଦୁଃଖ ନା କରବ। ଦେଖୁନ୍, ମୁଇଁ କାହାକେ ଆକ୍ଷେପ କରିକି ନା କହବାର୍ କି ସେମାନଙ୍କର କଥାକେ ଧରିକିରି ନା କହବାର୍ ବିଲକୁଲ ବି। ସେମାନେ ତାଙ୍କର ଜାଗାରେ ଠିକ୍ ଆନ୍ ଫ୍ରେଣ୍ଡସ୍ ମାନେ, ସେମାନଙ୍କୁ ବି ମୁଇଁ ବହୁତ ସାରା ଧନ୍ୟବାଦ ଦଉଛେ। ଯେନ୍ଟା କି ଆମେ ଭିଡ଼ିଓରେ କହେସୁଁ, କେନ୍ ଜାଗାରେ ଯଦି ଭଲ୍ ଲାଗଲା, କେନ୍ ଜାଗାରେ ଖରାପ ଲାଗଲା, ନିଶ୍ଚୟ କମେଣ୍ଟରେ କହେବ ବୋଲିକିରି। ସେମାନେ କମେଣ୍ଟ ନା ଦେଇକିରି ଡାଇରେକ୍ଟ ବି, ମାନେ ଡାଇରେକ୍ଟ ସେମାନେ ପ୍ରସ୍ତାବ ଦେଲେ, ସେଟା ବି ଭଲ୍ ଏ, ସ୍ୱାଗତ ଯୋଗ୍ୟ ଏ। କିନ୍ତୁ ସେ ରକ୍ତ ମାଂସର ମଣିଷ ଏ ଫ୍ରେଣ୍ଡସ୍ ମାନେ, ଟିକେ ଯେନ୍ତା କଲେ ଝଟକା ଲାଗ୍ବା, ଟିକେ ଯେନ୍ତା କଲେ ବାଧବା। ଏତେ କଷ୍ଟ, ଏତେ ମେହନତ, ଏତେ ଦିନର ଜର୍ଣ୍ଣି, ଆଉ ଗୁଟେ ଗୁଟେ କରି ସବସ୍କ୍ରାଇବର ଯୁଡ଼ି ଯୁଡ଼ି କରି ଫାଇନାଲି ଏଛେନକା 3000 ହେବାର୍ କେ ଯାଉଛେ। ଆଉ ଏନ୍ତା କଥା ମାନେ ଶୁନଲେ ନା, ମାନେ ଆଉ ଆଗକେ ବଢ଼ବାର୍ ଲାଗି ତାର୍ ମାନେ ଇଣ୍ଟରେଷ୍ଟଟା କମି ଯାଏସି ବୋଲୁନ୍ ତ। କାହାକେ କହେବାର୍ ଆଗନୁ ଆମେ 100 ଥର ଭାବବାର୍ କଥା କି କେତେ ମେହନତ କରୁଥିବା ସେ, କେତେ କଷ୍ଟ କରୁଛେ, ତେବେ ଯାଇକରି ଆମର୍ ନିକେ 10 ମିନିଟ୍ ହଉ, 15 ମିନିଟ୍ ହଉ, 5 ମିନିଟିଆ ହଉ, ଯେତେ ବି ଭିଡ଼ିଓଟେ ପ୍ରେଜେଣ୍ଟ କରିପାରୁଛନ୍ ସେମାନେ ବୋଲିକିରି। ସମସ୍ତେ ଇ ଜିନିଷ କରି ନା ପାରନ୍ ଫ୍ରେଣ୍ଡସ୍ ମାନେ। ସମସ୍ତେ ଯଦି କରତେ ବେଲେ ନା, ସମସ୍ତେ ଡେଲି ବ୍ଲଗର ହେଇଯାଏତେ। ଡେଲି ବ୍ଲଗର ହେବାର ବହୁତ ବହୁତ କଷ୍ଟ ଏ, ଯେନ୍ଟା କି ଆମର୍ ଡେଲି ଲାଇଫଷ୍ଟାଇଲ୍, ଡେଲି ଜିନିଷ, ଡେଲି ଖାଇଲା ପିଲା, ମୁଢ଼ି ନୁ ନେଇକରି, ଶୁଖା ମିର୍ଚା ନୁ ନେଇକରି ଟମାଟର ତକ୍ ଦେଖାବାର୍ ତକ୍ ନା ବହୁତ କଷ୍ଟ ଥିସି। ଯେନ୍ ମାନେ ଇ କାମ କରୁଛନ୍ ସେମାନେ ଅନୁଭବ କରିପାରବେ, ଆଉ ଯେନ୍ ମାନେ ଦେଖୁଛନ୍ ବୁଝି ବି ପାରୁଛନ୍ ଅଧା ଲୋକ କିଛି କି ବହୁତ କଷ୍ଟ ଅଛି ଡେଲି ବ୍ଲଗରେ ବୋଲିକିରି, ତ ସେମାନେ ନିଶ୍ଚୟ ବୁଝିପାରବେ। କିଛି ଲୋକ ବୁଝି ନା ପାରନ୍, କିନ୍ତୁ ସେଟା ବି ଠିକ୍ ଏ ଯେ ଯାହାକେ ଭଲ୍ ନାଇଁ ଲାଗଲା ସେ ଜିନିଷଟା କହେବାର୍ କଥା। ଆଉ ଦେଖୁନ୍ ଆଜ୍ଞା, ଯେନ୍ ଜିନିଷଟେ ଆମେ କରିଥିସୁଁ ସମସ୍ତଙ୍କୁ ଭଲ୍ ଲାଗ୍ବା ବୋଲି ମାନେ ନୁହେଁ। ଆମେ ଯଦି ଲୁଗା ଗୁଟେ ଘିନ୍ଲା ବେଲେ ପାଞ୍ଚ ଲୋକକୁ ଭଲ୍ ଲାଗ୍ବା, ପାଞ୍ଚ ଲୋକକୁ ଭଲ୍ ନାଇଁ ଲାଗେ। ଆମେ ଯଦି ଘରଟେ ବନାଲା ବେଲେ ସେଥିର୍ ଭିତରୁ 50% ଲୋକକୁ ବହୁତ ବଢ଼ିଆ ଲାଗ୍ବା, 50% ଲୋକକୁ ନାଇଁ, ଇଟା ଏନ୍ତା ହେଇଥିତା, ଇଟା ସେନ୍ତା ହେଇଥିତା, ବହୁତ ସାରା ସଜେସନ୍ ମାନେ ସେନ୍ତା ଦେସନ୍। ତ ସେମାନେ ବି ସଜେସନ୍ ମାନେ ଦେଇଛନ୍, ବହୁତ ବଢ଼ିଆ ଏ। କିନ୍ତୁ ସେଟା ସମ୍ଭବ ଏ କି ଆପଣମାନେ କହୁନ୍? କେନ୍କେ ଯାଇକରି ଭିଡ଼ିଓ ବନାବାଟା, ତାରପରେ ଡେଲି ଡେଲି ଆମେ ଘର ଦ୍ୱାର ବନଉଛୁ କେଁ, ଘର ଦ୍ୱାର ବନାବାଟା କେତେ ଦିନ ଲାଗ୍ବା? 2 ମାସ ଏବେ ଇଟା ସରିଯିବା। ବାଉଣ୍ଡ୍ରିଟେ ଆଉ କ୍ୱାର୍ଟର ଦୁଇଟା ଗେଟ୍ଟେ ବସାବା ଲାଗି ମିସ୍ତ୍ରୀକେ କେତେ ସମୟ ଲାଗ୍ବା, ସେଟା ବି ସରିଯିବା। ତାରପରେ ଆଉ କାଣା ଡିମାଣ୍ଡ ଆସ୍ବା? ଏନ୍ତା ମନରେ ଦ୍ୱନ୍ଦ୍ୱ ଆସ୍ଲାନ, ମାନେ ନୂଆ କାଣା ଦିଆହେବା? ନୂଆ ତ କିଛି ନାଇନ। ଡେଲି ଲାଇଫ୍, ଡେଲି ବ୍ଲଗ୍ ଏଇଟା, ଯେହେତୁ ଆମେ ଡେଲି ସକାଳୁ ସଞ୍ଜ ତକ୍ କାଣା କଲୁ ସେଇଟା ହିଁ ସେୟାର କରିପାରମୁ ଫ୍ରେଣ୍ଡସ୍ ମାନେ, ଆଉ କିଛି ତ ସେୟାର କରି ନା ପାରେ। ତ କାଣା କର୍ମି କାଣା ନାଇଁ, ଏନ୍ତା ଦ୍ୱନ୍ଦ୍ୱରେ ରହି ରହିକିରି ମୁଇଁ ବିଲକୁଲ ବି ମାନେ ମୋବାଇଲଟା ନା ଧରୁଥାଇ ଆଉ ସୁଟିଂ ବି ନା କରୁଥାଇ। ମାନେ କର୍ମି କି ନା କରେ, ଲୋକଙ୍କୁ ତ ଭଲ୍ ନା ଲାଗ୍ବାର୍, ଆଉ କେନ୍ତା କରି କର୍ମି, ଏନ୍ତା ତାର୍ ମାନେ ଦ୍ୱନ୍ଦ୍ୱରେ ମୁଇଁ ରହିଯାଇଛେଁ ବଲୁନ୍ ତ। ତ ଇ ଦ୍ୱନ୍ଦ୍ୱକେ ଦୂର କରବାର୍ ଲାଗି ଆଜି ଆପଣମାନଙ୍କର ସପୋର୍ଟ ନିହାତି ଦରକାର ଫ୍ରେଣ୍ଡସ୍ ମାନେ। ଆପଣମାନଙ୍କୁ ହାତ ଯୋଡ଼ିକିରି ନିବେଦନ କରୁଛେଁ, ରିକ୍ୱେଷ୍ଟ କରୁଛେଁ, ମାନେ ଏଥର ମୁଇଁ ଭିଡ଼ିଓ ଦେମି କି ନା ଦିଏଁ, ଇ କନଫ୍ୟୁଜନରେ ରହିଗଲି ନ। ତ ପ୍ଲିଜ୍ ଆପଣମାନେ ମତେ ସଜେସନ୍ ଦଉନ୍। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ସି, ତେବେ ଯାଇକିରି ମୋର୍ ଡେଲି ବ୍ଲଗ୍ ଫିର୍ ମୁଇଁ ମାନେ ଷ୍ଟାର୍ଟ କରମି। ଦେଖୁନ୍, ଆମେ ଯେନୁ ଅକେଜନ୍ ହେସି, ଯେନ୍କେ ବ୍ରତ ଘର ଯାଉଛୁ, ଯେନ୍କେ ମ୍ୟାରେଜ୍ ଘର ଯାଉଛୁ, ଯେନ୍କେ ବୁଲାବୁଲି କରି ଯାଉଛୁ, ଯେନ୍କେ ଲୁଗାପଟା କିଣି ଯାଉଛୁ, ସେଟା ତ ସବୁ ଆମେ ଇ ବ୍ଲଗ୍ରେ ହିଁ ସେୟାର କରୁଛୁ। କିନ୍ତୁ ସେପାରେଟଲି ଯେ ଦୁକାନ ଯାଇକିରି ବୁଲବାରଟା, ଦେଖାବାରଟା, ଏଇଟା ସବୁ ଟିକେ ଆମର୍ ଦ୍ୱାରା ନାଇଁ ହେଇପାରେ। ଆମେ ହଉଛୁ ହାଉସ୍ ୱାଇଫ୍, ଘର ଦେଖବାର ଅଛେ, ଦୁକାନ ଦେଖବାର ଅଛେ, ମାନେ ଯେତ୍କି ଫ୍ୟାମିଲି ମେମ୍ବର୍ସ ଅଛନ୍ ସେମାନଙ୍କର ସବୁ ମନ୍ ଚିହ୍ନିକିରି ରନ୍ଧା ବଢ଼ା, ମାନେ ଘର କାମ ଟୋଟାଲି ସବୁ କରବାର ଅଛେ। ତ ଇ ଜିନିଷ ଆମର୍ ଦ୍ୱାରା ବିଲକୁଲ ବି ସମ୍ଭବ ନୁହେଁ ଫ୍ରେଣ୍ଡସ୍ ମାନେ। ତ କାଣା କରିପାରମା କହୁନ୍? କିଛି ଲୋକଙ୍କ ଡିମାଣ୍ଡ ହେନ୍ତା ରହୁଛେ, ତ ହେନ୍ତା ଡିମାଣ୍ଡ ରହେଲେ ତ ବ୍ଲଗ୍ ଭିଡ଼ିଓଟା ବନ୍ଦ କରବାର୍କେ ହିଁ ପଡ଼ବା। 5 ଦିନ ପରେ ଆଜି ମୋର କନଫ୍ୟୁଜନ୍ ଭିଡ଼ିଓଟେ ଦେଲି ଫ୍ରେଣ୍ଡସ୍ ମାନେ, ଯେନ୍ଟାକି ମୋର ମନ ଭିତରେ ସବୁବେଲେ କନଫ୍ୟୁଜନ୍ ରହିଯାଉଛି। ତ ମୁଇଁ ଭାବଲି କି ମୋର୍ ଫ୍ୟାମିଲି ମେମ୍ବର୍ସ ଆର୍ ମୋର୍ ପରିବାର, ମୋର୍ ମା ବୋଲି ଭାବି ନେଇଛେ, ଯେନ୍ଟାକି ମୁଇଁ ୟୁଟ୍ୟୁବ୍ର ସବୁ ମୋର୍ ସବସ୍କ୍ରାଇବର୍ ମାନଙ୍କୁ ମୋର୍ ଫ୍ୟାମିଲି ମେମ୍ବର୍ସ ଆନ୍ ଆପଣମାନେ। ତ ଆପଣମାନଙ୍କର ମତାମତ ମୁଇଁ ଆଜି ନିଶ୍ଚୟ ଚାହେମି ଯେ ଇ ଦ୍ୱନ୍ଦ୍ୱରେ ମୁଇଁ କାଣା କରମି, ମାନେ ମୁଇଁ ଏଥର ଡେଲି ବ୍ଲଗ୍ ଭିଡ଼ିଓ ବନାମି ନା କେନ୍କେ ଗଲେ ଯାଇକିରି ବନାମି ନା କାଣା କରମି? ଆପଣମାନେ ପ୍ଲିଜ୍, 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 ଆଜି ମାନେ କମେଣ୍ଟରେ ନିଶ୍ଚୟ ଜଣାବେ ଯେ ମୁଇଁ ବ୍ଲଗ୍ ଭିଡ଼ିଓ ବନାମି କି ନା ବନେ। ଆପଣମାନଙ୍କର ମାନେ କମେଣ୍ଟର ୱେଟ୍ରେ ମୁଇଁ ଆଜି ରହିଲି। ତ ନେକ୍ସଟ ଭିଡ଼ିଓରେ ଦେଖାମା ବୋଲି ତ ଆଉ କହି ନା ପାରେ ଫ୍ରେଣ୍ଡସ୍ ମାନେ। ଯଦି ଆପଣମାନେ ଆଜିକା ଭିଡ଼ିଓ ଆଉ ନାଇଁ ଛାଡ଼ୁନ୍ ବୋଲିକିରି ଲେଖବେ, ତାହେଲେ କାଲିଠାନୁ ମୋର୍ ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍ ବନ୍ଦ ହେବାର୍କେ ଯାଉଛେ। ତ ଆପଣମାନଙ୍କର ହାତେ ଡିସିଜନ୍ ରହେଲା। ତ ମତାମତ ନିଶ୍ଚୟ ଦେବେ ଫ୍ରେଣ୍ଡସ୍ ମାନେ। ଏତ୍କି କହିକରି ଆଜିର ଭିଡ଼ିଓଟା ମୁଇଁ ଏଣ୍ଡ କରୁଛେ।